ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଗୁଡ୍ ଇଭିନିଂ। ଇହାଦେ ଟାଇମ୍ ହଉଛେ 4:30 ବାଜିଲାନ। ତ ଇନ ଆମର୍ ବରଗଡ଼ ବି ବହୁତଟେ ବର୍ଷା ହଉଛେ। ଆଉ ଆଜି ଲାଗୁଛେ ବର୍ଷା ଦିନ ବୋଲିକରି, ଆଉ ଇ ବର୍ଷ ପହେଲା ବର୍ଷା ବି ଲାଗୁଛେ। ବର୍ଷା ତ ହଉଥିଲା, ମାନେ ଥରେ ଦୁଇଥର କେତେ ଥର ହେଇଛେ, ବାକି କମ୍ କମ୍ ବର୍ଷିଛେ, ଏନ୍ତା 10 ମିନିଟ୍, 15 ମିନିଟ୍, ଆଉ ଯେନ୍ଟା କି ମାଏଟ୍ ବି ଭଲ୍ କରି ଉଦା ନି ହୁଏ। ଆଉ ଇହାଦେ ମାନେ ଯେତ୍କି ଜୋରରେ ବର୍ଷା ହଉଛେ ନିକେ, ଲାଗୁଛେ ଇଟା ସେ ମୌସୁମୀ ବର୍ଷା ବାଗି। ଆଉ ବହୁତ ହି ଭଲ୍ ଲାଗୁଛେ, ଆଉ ବର୍ଷା ହେଲେ ନିକେ ବହୁତ ଖୁସି ଲାଗ୍ସି, ଏନ୍ତା ଖରା କରୁଥିବା ବି। ଆଉ ଖରା ଦିନ ସାରା ନିକେ ଯେତ୍କି ଗରମ, ଯେତ୍କି ଟେମ୍ପରେଚର୍ ହଉଥିଲା, ମାନେ ଟିକେ ବର୍ଷା ଥିନ୍ ବହୁତ ହି ଥଣ୍ଡା ଲାଗୁଛେ ଇହାଦେ। ତ ମୁଇଁ ଦେଖେଇଦେମି ଆଉ ଇନ କେତେ ବର୍ଷା ହଉଛେ ବି, ଆଉ ବହୁତଟେ ଘଡ଼ଘଡ଼ି ବିଜଲି ମାରୁଛେ, ସେଥିର୍ଲାଗି ବିଲକୁଲ ବାହାରକେ ନାଇଁ ଯିବା। ଆଉ ଇହାଦେ ଯେନ୍ ଭିଡ଼ିଓ ବି ବନଉଛେ ନିକେ, ଫ୍ଲାଇଟ୍ ମୋଡ୍ କରି କରି ବନଉଛେ। ତ ଯାଉଁ, ଚା ଟିକେ ବନାମା। ଆଉ ଇହା ଯେତ୍କି ବର୍ଷା ହଉଛେ, ପକଡ଼ି ଖାଇବାର୍ ମାନେ ଟାଇମ୍ ଏ। ତ ଦେଖୁଁ, ଯଦି ବନାମି ବେଲେ ଆପଣମାନଙ୍କୁ ତ ସେୟାର କରମି। ଭାବୁଛେଁ ବନାମି କି ନାଇଁ ବନାମି ବୋଲିକି, ଟିକେ ହଦରା ବି ଲାଗୁଛେ ବନାବାର୍ ଲାଗି। ସବୁବେଲେ କେତେ ହେଲେ ଛନା ଫନା କରବେ, ନାଇଁ ହେଲେ ମୁଢ଼ି ମୁଢ଼ା ଭାଜିଦେମି। ଆଉ ମୁଇଁ ଆଜି ନିକେ ବନେଇଥିଲି ଚାଉଲ୍ ବଡ଼ି, ଯେନ୍ କାଲି ରଖିଥିଲି ଫ୍ରିଜରେ। ଆଜି ସକାଲେ ଖରା ଦେଖାଲା, ତ ଖରା ବାଦଲ, ଖରା ବାଦଲ ଯେତେବେଲେ ପକେଇଦେଲି ନିକେ, ଖରା କଲା, ଫେର୍ ଟିକେ ଟିକେ ବାଦଲ କରେ, ଏନ୍ତା ହେଇକରି ମାନେ 3 ବଜେ ତକ୍ ସୁଖାଲି। ତ ଶୁଖି ଯାଇଛେ, ବାକି କିଛି ଖରାପ ନାଇଁ ହୁଏ। ତ ଏଇଟା କୁରି ରାପି ହେଇକରି ଘର୍ ଭିତରେ ଏଇଟା ଅଛୁ, ଆଉ କେନ୍କି ଯିମା ଏତେ ବର୍ଷା ଥିନ୍। ବାହାରେ ଭଲ୍ ଲାଗୁଛେ ନିକେ, ଥଣ୍ଡା ପବନ ଦଉଛେ। ଚଡ଼କ୍ ମାରୁଛେ, ଟିକେ ଡର୍ ଲାଗ୍ସି। ମତେ ତ ବହୁତ ଡର୍ ଲାଗ୍ସି ଚଡ଼କ୍‌କେ। ଚଡ଼କ୍‌କେ ମାନେ ଯେତେ ଡର୍ ଲାଗ୍ସି, ବିଜଲି ଯେନ୍ ମାରସି ନିକେ, ସେଟା ମତେ ସେ ଲାଇଟିଂକେ ବହୁତ ଡର୍ ଲାଗ୍ସି। ତ ଏଭେ ନିକେ, ଏଭେ ଟିକେ ଅଧେ ହେଲେ ମାନେ କମିଛେ ଡରବାଟା। ଆଗେ ତ ମାନେ ବିଲକୁଲ ବି ମୁଇଁ ନାଇଁ ବାହାରତି, ଯଦି ଚଡ଼କ୍ ମାରଲା ତ ମୁଇଁ ଭିତରେ ହିଁ ରହିଯାଥିଲି। ଚାଲୁନ୍ ଯିମା କିଚେନ୍‌କେ, ପହେଲା ଚା ଟିକେ ବନାମା। ଆଉ ବ୍ରଶ୍ ଟିକେ ବାହାର କରା ଫ୍ରିଜରୁ। ତ ଯାଇଥିଲି ବାହାରକେ, ଚଡ଼କ୍ ବହୁତ ମାରୁଛେ, ମାନେ ବିଜଲି ମଲକୁଛେ, ତ ଡର୍ ଲାଗଲା, ଭିଡ଼ିଓ ନାଇଁ କରିନ, ଫ୍ଲାଇଟ୍ ମୋଡ୍ କରିଛେ, ହେଲେ ବି ଡର୍ ଲାଗଲା, ତ ପଲେଇ ଆସଲି ଏଇଟା ଘରକେ। ଚଡ଼କ୍ ମାରବାର୍ ଥିଲେ ନିକେ, ମାନେ ଯେନ ଥିଲେ ବି ମାରବା, ବାହାରେ ଥିଲେ ବି କି ଘର୍ ଭିତରେ ଥିଲେ ବି, ବାକି ମାନେ ଡର୍‌ଟା ନାଇଁ ଯେ। ବାହାର ରୁମ୍‌ରେ ନିକେ ବହୁତ ବଢ଼ିଆ ପବନ ଦଉଛେ ବସଲେ, ବାକି ଚଡ଼କ୍ ଲାଗି ଡର୍ ଲାଗୁଛେ, ସେଥିର୍ଲାଗି ଏଇଟା ଭିତରେ ଅଛୁ ଦୁଇ ମା ଝି। ଆଉ ଏଇଟା ଚାଲିଛେ ଆମର ଗପସପ। ତ ଏଇଟା ମୁଇଁ ବନେଇଥିଲି ଚାଉଲ୍ ବଡ଼ି ସକାଲରଟା, ଏତେ ଶୁଖିଛେ, ଗୁଟେ ଗୁଟେ ଉଦା ଅଛେ। ଆଉ ବାଦଲ ଖରା କଲା ନିକେ ସେଥିର୍ଲାଗି ବୋଲିକରି, ଆଉ ପୁରା ଖରା କରିଥିଲେ ସବୁ ଶୁଖି ଯାଇଥିତା। ତ ଏଇଟା ବନଉଛେ ମୁଇଁ ଚା, ଆଉ ମୋର୍ ଚା ବି ହେଇଗଲାନ। ତ 2 କପ୍ ଦୁଇ ବାପ୍ ଝି ଲାଗି, ଆଉ ଅଧା କପ୍ ନିକେ ମୋର୍ ଲାଗି। ମତେ ଗୁରସ୍ ଚା ବିଲକୁଲ ଭଲ୍ ନାଇଁ ଲାଗେ, ବାକି କେତେ ମାନେ ସାଦା ଚା ଫିର୍ ମୋର୍ ଲାଗି ବନାମି ବୋଲିକରି ଏଇଟା ଟିକେ ପିଇ ଦଉଛେଁ। ଆଉ ଚାରେ ନିକେ ଟିକେ ମାନେ ମତେ ବିସ୍କୁଟ୍ ଗୁଟେ କି ଦୁଇଟା ଏନ୍ତା ମାନେ ଖାଇବାର୍‌କେ ଭଲ୍ ଲାଗ୍ସି। ଖାଲି ଚା ନିକେ ବିଲକୁଲ ଭଲ୍ ନାଇଁ ଲାଗେ, କାଏଁ କି ଏସିଡ୍ ଲାଗି ଗୁଟେ କେନ୍ତା ଗୁଟେ ଅଲଗା ଲାଗ୍ସି। ତ ଏଇଟା ମାନେ 5 ବାଜି ଯାଇଥିଲାନ, ଆଉ ବର୍ଷା ଟିକେ କମି ଯାଇଛେ, ବାକି ମେଘଟା ଅନ୍ଧାର କରିଥିଲା। ତ ବହୁତ ବଢ଼ିଆ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ବର୍ଷା ଦିନ ନିକେ ବହୁତ ହି ମାନେ ଭଲ୍ ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ଇହାଦେ ତ ସବୁ ମାନେ ଘରେ ସୁବିଧା ହେଲାନ, ଆଗେ କାଲେ ତ କିଛି ସୁବିଧା ବି ନାଇଁ, ହେନ୍ତା ଚଡ଼କ୍ ମାରୁଥିବା, ବର୍ଷା ହଉଥିବା ବି, ଆଉ ବନ୍ଧକେ ଗାଧି ଯିବାର୍‌କେ ବି ପଡ଼େ। ଆଉ ସେ ଜିନିଷ୍ ମାନେ କିନି ସେ ଅନୁଭୂତି ଗୁଟେ ଅଲଗା ଏ। ଆଉ ଇହାଦେ ମାନେ ସବୁ ଘରେ ସୁବିଧା ହେଲାନ, ଘରେ ରହିଅଛୁ, ମାନେ ବର୍ଷା, ଶୀତ୍, ଖରା କିଛି ଜାନି ନାଇଁ ପାରବା, ସବୁ ସୁବିଧା ଲାଗେ। ଏଇଟା ଦେଖୁନ୍, ମୋର୍ ବରି ମାନେ ଉଦା ହେଇଛେ ତେ, ଆଜ୍ ଭଲ୍ କରି ନିକେ ଶୁଖି ନାଇଁ ପାରଲା। ପଙ୍ଖା ଚଲେଇଦେମି, ପଙ୍ଖାରେ ଯାହା ଶୁଖିବ। ତ ଇହାଦେ 5 ବାଜିଲାନ, ବର୍ଷା ତ ହଉଛେ, ତେଲ୍ ନାଇଁ ଛାଡ଼ବା, ମାନେ ଟିକେ ଟିକେ ମାନେ ବର୍ଷୁଛେ, ଯେତେ ଜୋର୍ ବର୍ଷୁଥିଲା ନିକେ ଟିକେ କମିଛେ, ବାକି ଅନ୍ଧାର କରିଛେ ପାଗଟା। ଯାଉ, ଇହାଦେ କିଛି କାମ୍ ତ ନାଇଁନ, ତାପରେ ବନାମା ରାତି ରୁଟି ଟିକେ ବନାମା। ପଖାଲ୍ କରିଦେଇଛେ ଆଜି ନିକେ, ବହୁତ ଗରମ ଲାଗୁଛେ ବୋଲିକରି। ତ ମୁଇଁ ଆଉ ନିନି ପଖାଲ୍ ଖାଇଦମୁ, ତ ତାକର୍ ଲାଗି ମୁଇଁ ଦୁଇ ତିନିଟା ରୁଟି ବନେଇଦେମି ଖାଲି। ଚଡ଼କ୍ ମାରୁଛେ ଟିକେ ଟିକେ, ଏଟା ଅନ୍ କରିମି ଟିକେ ଭାବୁଥିଲି। ଏଇଟା ମୁଇଁ ବସେଇଛେ ମ୍ୟାଗି, ଆଉ ମ୍ୟାଗିରେ କିଛି ବି ନାଇଁ ପକେଇନ, ଆଉ ଇନ ମୁଢ଼ି ଟିକେ ଭାଜିଛେ। ଆଉ ଇ ମୁଢ଼ି ଖାଇଦେଲେ ନିକା, ଆଉ ରୁଟି ରୁଟା ରାତି କିଛି ବି ନି ବନେଇନ, ମୁଇଁ ଖାଲି ପଖାଲ୍ ଟିକେ ଖାଇଲି। ତ ଏଇଟା ଆଜିର ଭିଡ଼ିଓ ଥିଲା। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ। ଇହାଦେ ଟାଇମ୍ ହଉଛେ 9 ବାଜବା। ତ ସ୍ୱାଗତ କରୁଛେଁ ପ୍ରୀତି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ। ତ ଆଜିର ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଇହାଦେ ଟିଫିନ୍ ପତର ତ ବନେଇ ସାରିଲୁନ, ଆଜି ବନେଇଛେଁ ପିଠା। ଆଉ ବିରି ଚାଉଲ୍ ନିକେ କାଲିର ବାଟଲାଟା ଥିଲା, ସେଥିର୍ଲାଗି ବୋଲିକରି କାଲି ବନେଇଥିଲି ଚକେର୍। ଆଉ ଆଜି ବନେଇଛେଁ ମାନେ ମୋଟା ପିଠା ଗୁଟେ ବନେଇ ଦେଇଛେଁ, ଆଉ ରୁଟି ବି ଅଛେ। ତ ଚାଲୁନ୍ ଟିଫିନ୍ ପତର ଖାଇକରି ଆରମ୍ଭ କର୍ମା ଆଜିର ରନ୍ଧା ବଢ଼ା। କାଲି ବର୍ଷା ହେଇଛେ ନିକେ, ଆଜି ଟିକେ ଭଲ୍ ଲାଗୁଛେ। ବାକି ଆଜି ବି ଖରା କରି ବସଲାନ। ଦେଖୁଁ, ଫେର୍ ଖରା କଲେ ଫେର୍ ତ ଗରମ ଲାଗ୍ବା। ତ ଆସୁନ୍ ଯିମା କିଚେନ୍‌କେ। ଖୁଲି ଗଲାନ। ଏଟା ବସେଇଛେଁ ମୁଇଁ ପିଠା, ଆଉ ଏଟା ଗାଧବାର୍ ଆଗରୁ ମୁଇଁ ବସେଇ ଦେଇଛେଁ। ଆଉ ମୋଟା ପିଠା କଲେ ନିକେ ଟିକେ ସିମିରେ କରବାର୍‌କେ ପଡ଼୍ସି, ଆଉ ବାସି ପିଠଉ ଦେଖୁନ୍ କେନ୍ତା ଜାଲି ହେଇଛେ, ଆଉ ଏନ୍ତା ଜାଲି ହେଲେ ନିକେ ପିଠାଟା ବହୁତ ହି ଟେଷ୍ଟ ଲାଗ୍ସି, ଆଉ ମାନେ ବହୁତ ବଢ଼ିଆ ହେସି। ଏନ ମୁଇଁ ବାହାର କରୁଛେଁ ଏଟା ପାଏନ୍ ଗୁଡ଼୍। ପିଠା ଆଉ ଗୁଡ଼୍ ପ୍ରାୟତଃ ସମସ୍ତେ ଖାଏସନ୍, ଛୁଆମାନେ ଚଟନି ଖାଏସନ୍। ଆଉ ଭଏସ୍ ନିକେ ମାନେ ଡାଇରେକ୍ଟ ଭଏସ୍ ଦେଲେ ଟିଭି, ପଙ୍ଖା ସବୁର ଆବାଜ୍ ଅଉଛେ, ସେଥିର୍ଲାଗି ବୋଲିକରି ମୁଇଁ କେତେ ନ ଏଟା କାଟି କାଟି କରି ଦଉଛେଁ। ଆଉ ଏଇଟା ପିଠା, ଏଟା ତିନି ଜଣଙ୍କର୍ ଲାଗି ଟିଫିନ୍ ହେଇଗଲା। ମୁଇଁ ବିରି ଚାଉଲ୍ ଯେତେ କମ୍ କରି ବାଟ୍ଲେ ବି ନିକେ, ମାନେ ପିଠଉଟା ରହିଯାଏସି। ଆଉ ଦିନେ ହେଲେ ଖାଇବାର୍‌କେ ଭଲ୍ ଲାଗ୍ସି ବାସିଟା, 2-3 ଦିନ୍ ହେଲେ ଭଲ୍ ନି ଲାଗେ। ତ କମ୍ ବୁତରାସି ହେଲେ ବି ନିକେ ଦେଖୁନ୍, ତିନିଟା ଚାରିଟା ଚକେଲ୍ ବନାମି, ତିନି ଜଣ ଅଛୁଁ ଯେ ଛଅଟା ଚକେଲ୍ ବି ନାଇଁ ବନେ। କିଏ ଖାଏସନ୍ ଆଉ କିଏ ନି ଖାନ୍, କିଏ ଦୁଇଟା ବି ଖାଏସନ୍, କିଏ ଗୁଟେ ବି ଖାଏସନ୍। ତ ସେଥିର୍ଲାଗି ପିଠଉଟା ରହିଯାଏସି। ତ ଦିନେ ବନାଲେ 2 ଦିନ୍ ହେଇଯାଏସି। ଆଉ ଆଜି ରେସିପି ଭିଡ଼ିଓ କିଛି ନି ଦେଇନ, ସାଦା ସିଧା। ଡାଏଲ୍ ତ କାଲିରଟା ଥିଲା, ଏଟା ନିନି ବାସି ପଖାଲ୍ ଖାଏବା। ଆଉ ଗୁଆଁ ସେମି ମାନେ ମସଲା ଦେଇକରି ଏଟା କରିଥିଲି ଭାଜି ଶାଗ୍। ତ ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।